ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ତ ଇଟା ଆମର୍ ରାକ୍ଷୀର ତୟାରୀ ଶୁରୁ ହେଇଗଲାନ। ଆମର୍ ତ ସପ୍‌ରେ ବି ମୁଇଁ ଦୁକାନ ଦେସି, ଆଉ ଗୁଟେ ଇଟା ଫାର୍ଷ୍ଟ ଟାଇମ୍ ମୁଇଁ ଦଉଛେଁ ଆମର୍ ଗୁଟେ ଛକ୍‌ରେ, ମେନ୍ ଜାଗା ଗୁଟେରେ, ସେନେ ଇଟା ରାକ୍ଷୀର ଷ୍ଟଲ୍ ଲଗା ହଉଛେ ଆମର୍। ଇଟା ଶୁରୁ କରୁଛନ୍, ଘଣ୍ଟେ 2 ଘଣ୍ଟା ହେଇଗଲାନ। ଆଉ ମୁଇଁ ତ ସୋଝ ହାଲକା ଫୁଲକା ଏନ୍ତା କରିଦେବି ଭାବୁଥିଲି, ବଟ୍ ବାପା କହିଲେ ନି, ଭଲସେ ଷ୍ଟେଜ୍ ଟାଇପ୍‌ର ଭଲ୍ ଷ୍ଟଲ୍ ଲଗାମା କହିକେ, ତ ସେଥିର୍ଲାଗି ଇଟା ଭଲସେ ଆମେ କରୁଛୁଁ। ଆଉ ସାମ୍ନାରେ ପୁରାପୁରି ଭଗବାନଙ୍କର ମନ୍ଦିର ଅଛେ, ଦୁର୍ଗା ମାର, ପୁରା ଦୁର୍ଗା ମାର ଆଶୀର୍ବାଦ ପଡୁଛେ। ବଢ଼ିଆ, ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ମିଡିଲ୍ ଛକ୍ ଜାଗାରେ ମୋର୍ ଦୁକାନଟା ହେଇଛେ। କେତେ ସୁନ୍ଦର ପର୍ଦା ଲାଗିଛେ ଦେଖୁନ୍, କେତେ ସୁନ୍ଦର ଦେଖାଯାଉଛି ୟେଲୋ କଲର୍‌ରେ। ଡିପ୍ କଲର୍‌ରେ ଟିକେ ଭଲ୍ ନାଇଁ ଲାଗେ। ୟେଲୋ କଲର୍‌ରେ କାଣା ହେସି ନା, ଲାଇଟିଂଟା ଯେତେବେଲେ ଲାଇଟ୍ ପଡ଼୍ସି ତ ଆଉ ଟିକେ ସେଟା ରିଫ୍ଲେକ୍ଟ କରସି। ଦେଖୁନ୍, ଆମର୍ ଇଟା ଷ୍ଟଲ୍ ଲଗା ସରିଗଲାନ। ତାର୍ ଆର ଦିନ ସକାଲୁ ଆସିକି ଆମେ ଇଟା ରାକ୍ଷୀର ସବୁ ଡେକୋରେସନ୍ କରିଛୁଁ, ଅଧା କରିଛୁଁ, କରି ତ ନୁହେଁ ସାରୁ ଇଟା। ମୁଇଁ ହେନେ ଭିତରେ ବସିକିନା କାଣା ଗୁଟେ କରୁଛେଁ ରାକ୍ଷୀର। ଆଉ ମୋର୍ ଷ୍ଟାଫ୍ ଇଟା ଭିଡିଓ କରୁଛନ୍। ଦେଖୁନ୍, ଇଟା ସବୁ ରାକ୍ଷୀ ଗୁରା କେତେ ସୁନ୍ଦର ସୁନ୍ଦର, ସବୁ ମୁଇଁ ନିଜେ ଚୁଜ୍ କରସି ରାକ୍ଷୀର। ତା ସାଙ୍ଗେ ଚକୋଲେଟ୍ ଆଉ ରାକ୍ଷୀର କପ୍ ମାନେ ବି ରଖିଦେଇଛେଁ। ବହୁତ ଟାଇମ୍ ଫାର୍ଷ୍ଟ ଦିନ ତ ଲଗାବାର୍ କେ ଆମକେ ପୁରାପୁରି ବହୁତ ଟାଇମ୍ ଲାଗିଗଲା, ସକାଲୁ ସନ୍ଧ୍ୟା ହେଇଗଲା। କାଏଁଯେ ଫାର୍ଷ୍ଟ ଦିନ ସେଟିଂ କରବାର୍ ଥିସି, ବହୁତ ସାରା କାମ୍ ଥିସି, ସେଥିର୍ଲାଗି ବହୁତ ଟାଇମ୍ ଲାଗିଗଲା। ଆଉ ଦେଖୁନ୍, ଫିର୍ ବି କାମ୍ ନୁହେଁ ସରେ। ତ ମୁଇଁ ଗୁଟେ ସାଇଡ଼୍‌ରେ ମୁଇଁ ଚକୋଲେଟ୍ ରଖିଛେଁ, କଫି ମଗ୍ ରଖିଛେଁ, ଆଉ ରାଇଟ୍ ସାଇଡ଼୍‌ରେ ମୁଇଁ, ସରି, ମୋର୍ ଲେଫ୍ଟ ସାଇଡ଼୍‌ରେ ରଖିଛେଁ ମୁଇଁ ଛୁଆମାନଙ୍କର ରାକ୍ଷୀ, ରାଇଟ୍ ସାଇଡ଼୍‌ରେ ଏଇଟା ସବୁ ଅଛେ, ଏଇଟା କମ୍ ଦାମର ରାକ୍ଷୀ ଅଛେ। ମୋର୍ ଷ୍ଟଲ୍‌ରେ ଫ୍ରେଣ୍ଡସ୍, 5 ଟଙ୍କାନୁ ରାକ୍ଷୀ ଷ୍ଟାର୍ଟ ଅଛେ, 5ରୁ ଅଛେ, ବହୁତ ଉପର ତକ୍ ଅଛେ ତାହେଲେ। ଆଉ ଏଇଟା ଦେଖୁନ୍, ମୋର୍ ଶାଶୁ ମା, ସେ ମୋର୍ ବେଟାକେ, ମୋର୍ ବେଟାର ତ କିଏ ବହେନ୍ ନି ନ ବେଲେ, ମୋର୍ ଶାଶୁ ମା ଆଉ ମୋର୍ ମା ତାକେ ରାକ୍ଷୀ ପିନ୍ଧାସନ୍। ତ ସେ ରାକ୍ଷୀ ଏଛେନ୍ ଇଟା ପିନ୍ଧଉଛନ୍ ଆରତି କରିକିନା। ସେ ନିଜେ ରାକ୍ଷୀ ଚୁଜ୍ କରିଛେ ତାର୍ ଲାଗି ଷ୍ଟୋନ୍ ବାଲା। ତ ଦେଖ, ତାର୍ ରାକ୍ଷୀ ଅଛନ୍, ରାଧା କୃଷ୍ଣ ବାଲା ରାକ୍ଷୀ ଅଛନ୍, ଆଉ ବହୁତ ସୁନ୍ଦର, ବହୁତ କ୍ୟୁଟ୍ ଅଛେ ତାର୍ ରାକ୍ଷୀ। ତାକେ ରାକ୍ଷୀ ବାନ୍ଧୁଛନ୍। କେତେ ସୁନ୍ଦର ଦେଖାଯାଉଛେ ରାକ୍ଷୀଟା, ଦେଖୁନ୍। ଫାର୍ଷ୍ଟ ମା ବାନ୍ଧି ଦଉଛନ୍, ତାପରେ ମୋର୍ ମା ବାନ୍ଧି ଦେବେ। ବହୁତ ସୁନ୍ଦର ଅଛେ, ସେ ନିଜେ ଚୁଜ୍ କରିଛେ ସବୁ ରାକ୍ଷୀ ମାନେ। କେତେ କ୍ୟୁଟ୍ ଦେଖାଯାଉଛେ, ବସିଛେ ଯେ। ତାର୍ ଟିଉସନ୍ ଥିଲା, ସମସ୍ତେ ତ ରାକ୍ଷୀ ବାନ୍ଧି ସାରିଥିଲେ ନ, ତାର୍ ଟିଉସନ୍ ଥିଲା ବେଲେ ସେ କେତେ ଲେଟ୍‌ରେ ସେ ରାକ୍ଷୀ ବାନ୍ଧୁଛେ ଇଟା ବସିକିନା। ସେ ତ ବାନ୍ଧୁଛେ ଇଟା, ଇଟା ମା ବାନ୍ଧୁଛନ୍ ରାକ୍ଷୀ ତାକେ। ଇଟା ବି ସେ ନିଜେ ଚୁଜ୍ କରିଛେ ରାକ୍ଷୀ। ତାର୍ ହାତେ କେତେ କ୍ୟୁଟ୍ ଦେଖାଯାଉଛେ। ଏଲି ବି ତାକେ ରାକ୍ଷୀ ବାନ୍ଧିଛେ। ସେ କହେଲା ଏଲି ବି ମତେ ରାକ୍ଷୀ ବାନ୍ଧବା। ତ ତାର୍ ଲାଗି ବି ସେ ଏଲି ଯେନ୍ ରାକ୍ଷୀ ବାନ୍ଧବା, ସେଟା ବି ନିଜେ ସେ କେନ୍ତା ହସୁଛେ। ଗିଫ୍ଟ ଦଉଛନ୍ ବେଲେ ସେ ହସୁଛେ କେନ୍ତା। ତାପରେ ଦେଖୁନ୍, ଏଲିକେ ବି ଟିକା ଲଗେଇକିନା ଏଲି ତାକେ ରାକ୍ଷୀ ବାନ୍ଧବା। ସେ ତାର୍ ଜିଦ୍ କରୁଥିଲା, ନି, ଏଲି ମତେ ରାକ୍ଷୀ ବାନ୍ଧବା, ଏଲି ମତେ ରାକ୍ଷୀ ବାନ୍ଧବା। ତ ସେ ତାକେ ଟିକେ ତାର୍ ହାତେ ବାନ୍ଧି ଦଉଛନ୍। ସେ ଦେଖୁନ୍, ଏଛେନ୍ ଟିକେ ବେଲ୍ ଦେଖାଲା, ଆଉ ତାପରେ ସେ ନି ଦେଖଉଥିଲା। ଜବରଦସ୍ତି ଦେଖୁନ୍, ହାତ୍ ନେଇଯାଉଥିଲା ତାର୍, ବାନ୍ଧି ବି ଦେଲା ଆଉ ରାକ୍ଷୀକେ ଧରିଛେ। ସେ ଟିକେ ଛିଁଦେଲା, ଫେର୍ ସେ ତାର୍ ରାକ୍ଷୀକେ ଫେର୍ ଆର୍ୟନକେ ଏଟା ବାନ୍ଧିଦେଲେ। ଆଉ ଇଟା ମୋର୍ ଦିଦି, ବଡ଼୍ ଦିଦି, ମୋର୍ ହଜବେଣ୍ଡର ବଡ଼୍ ଦିଦି ଇଟା। ସେ ତାଙ୍କେ ରାକ୍ଷୀ ବାନ୍ଧିଲେ, ମତେ ବି ରାକ୍ଷୀ ବାନ୍ଧିଲେ। ସେ ଆସିଥିଲେ, ସେ ଛତିଶଗଡ଼ରେ ରହେସନ୍, ତ ରାକ୍ଷୀ ଲାଗି ସେ ଆସିଥିଲେ ଇଟା। ବେଲେ ଆମକେ ଇଟା ରାକ୍ଷୀ ବାନ୍ଧୁଛନ୍। ତ ଇଟା ମୋର୍ ଛୋଟ୍ ଇଟା ନନ୍ଦନ୍, ପିଙ୍କ କଲର୍ ଯେନ୍ ଡ୍ରେସ୍ ପିନ୍ଧଛନ୍, ସେ ଆଗରୁ ରାକ୍ଷୀ ବାନ୍ଧି ପକେଇଥିଲେ। ଦିଦି ଟିକେ ଲେଟ୍ରେ ଆଇଲେ, ତ ଲେଟ୍ରେ ସେ ଇଏ କଲେ। ତ ମୋର୍ ନନ୍ଦ ଯେତେବେଲେ ରାକ୍ଷୀ ବାନ୍ଧଲେ, ମୁଇଁ ନି ଥିଲି ସେତେବେଲେ, ତ ଭିଡ଼ିଓ ବନେଇ ନି ପାରି, ସରି। ଆଉ ତାପରେ ଏଇଟା ତାଙ୍କର୍ ଲାଗି ଗିଫ୍ଟ, ସେମ୍ ଅଛେ, ଶାଢ଼ୀ ଅଛେ ଭିତରେ, ସେମ୍ ଡିଜାଇନ୍ ଅଛେ, ବସ୍ ଖାଲି କଲର୍ ଅଲଗା ଅଲଗା ଅଛେ। ମତେ ସେମ୍ କଲର୍ ନି ମିଲଲା, ତ ମୁଇଁ ଅଲଗା, ମୁଇଁ ଯାହାର ଭାଗ୍ୟେ ଯେନ୍ଟା ପଡ଼ବା, ମୁଇଁ ସେଥିର୍ଲାଗି ଗିଫ୍ଟ ପ୍ୟାକ୍ କରିକିନା ତାଙ୍କେ ଦେଇଦେଲି। ବଟ୍ ନିକି କହିଥିଲେ ତାଙ୍କେ ମତେ ପିଚ୍ କଲର୍ର ଶାଢ଼ୀ ଦରକାର କହିକିନା, ଲେକିନ୍ ଲଟେରୀରେ ତାଙ୍କର ପିଚ୍ କଲର୍ ହିଁ ତାଙ୍କେ ଶାଢ଼ୀ ମିଲିଗଲା, ପିଚ୍ ପିଙ୍କ। ଆର୍ ଦିଦିକେ ସିମେଣ୍ଟ କଲର୍ର, ଗ୍ରେ କଲର୍ର ଶାଢ଼ୀ ମିଲଛେ। ବାକି ଦୁହି ଶାଢ଼ୀ ସେମାନକେ ବହୁତ ପସନ୍ଦ ଲାଗଲା, ବହୁତ ସୁନ୍ଦର ବି ଦେଖା ଯାଉଥିଲା। ବହୁତ ଖୁସ୍ ହେଇଗଲେ ସେମାନେ ଶାଢ଼ୀରେ। ନିକି ତ ବେଶୀ ଖୁସ୍ ହେଲେ ସେ, କାଏଁଯେ କି ତାଙ୍କେ ସେଇ କଲର୍ ବି ମତେ କହିଥିଲେ, ସେଇ ହେନ୍ତେ ଟାଇପ୍ର ଡିଜାଇନ୍ ବି କହିଥିଲେ। ବାକି ମତେ ବି କେନ୍ତା ଦୋକାନରେ ମିଲିଗଲା, ସେ ଯେନ୍ତାଟା ଭାବିଥିଲେ ହେନ୍ତାଟା ସେ ମତେ ବି ଦୋକାନରେ ମିଲିଗଲା। ବହୁତ ଖୁସ୍ ହେଲେ ସେମାନେ। ଆଉ ଇଟା ଆମେ ରାକ୍ଷୀ ରୁଖା ବାନ୍ଧି ସାରିକିନା ଆର ଦିନ ଝାରସୁଗୁଡ଼ା ଆମେ ପଲେଇ ଆସ୍ଲୁ। ଝାରସୁଗୁଡ଼ା ମୋର୍ ଶାଶୁଘର୍। ସମସ୍ତେ ଇଟା ଗାଡ଼ିରେ ଆସିଛୁଁ। ଇଟା କେତେ ସୁନ୍ଦର ସୁନ୍ଦର। ଇଟା ଝାରସୁଗୁଡ଼ାରେ ଆସିକିନା ଘର୍ ଯାଇଥିଲୁ। ଘରୁ ଆସିକି ପୁନି ବର୍ଷା ତ ବହୁତ ଜୋର୍ ହଉଥିଲା, ତ ମୀନା ବଜାର ଭି ସେ ଛୁଆମାନେ ଜବରଦସ୍ତି, ଏତେ ବର୍ଷା ହଉଥିଲା, ଫିର୍ ଭି ମୀନା ବଜାର, ମୀନା ବଜାର କହିଲେ ଯେ ମୀନା ବଜାର ଆଏସୁ। ଆଉ ସବୁ ଏନେ ପକଡ଼ି ଫକଡ଼ି ମିଲୁଥିଲା ବହୁତ ସାରା, ବାପରେ, ବହୁତ ଖାନା ଖାଇ ଦେଇଥିଲୁ। ଆଉ ଛୁଆମାନେ ଇଟା ଗନ୍ ଚଲାମୁ କହିଲେ, ତ ସଭେ ମାର୍ ଧର୍ ହେଇକିନା ଇଆଡ଼େ ସିଆଡ଼େ କରିକିନା ଇଟା ଗନ୍ ଚଲଉଛନ୍। ଆର୍ୟନ ଇଟା ଗନ୍ ଚଲଉଛେ, ଦେଖ। ଆଉ ଇଟା ମୋର୍ ଦିଦିର ଛୋଟ୍ ବେଟା। ଇ ତ ଏତେ, ବାପରେ ବାପ୍, କେତେ ଗନ୍ ଚଲେଇଛନ୍ ଯେ ସବୁବେଲେ ମୁଇଁ ଚଲାବି, ମୁଇଁ ଚଲାବି କହିକିନା ବହୁତ ସାରା ପୁରା ଗନ୍ ଚଲେଇଛନ୍। ଇଟା ଟିକେ ବଦମାସ୍ ହନ୍ ଟିକେ, ଚାରି ଭାଇ ଭିତରୁ ଇ ବଦମାସ୍ ହନ୍। ବାକି ବହୁତ ସ୍ମାର୍ଟ ଅଛନ୍, ଦୁହି ଭାଇ ବହୁତ ବହୁତ ସ୍ମାର୍ଟ ଅଛନ୍। ଆଉ ଇଟା ଦିଦି କହୁଛନ୍, ମୋର୍ ଫଟୋଟେ ଉଠେଇ ଦେ କହିକି କହୁଛନ୍ ଏମ୍ କରିକି। ତାଙ୍କର ଏଟା ବଡ଼୍ ବେଟା ସାହିଲ ଭଞ୍ଜା, ସେ କହୁଛନ୍ ଏମ୍। ଏମ୍ କେନ୍ତା ଲଗାସନ୍ ନିଶାନା, ସେ ନିଶାନା ଲଗେଇକିନା ମାର କହିକିନା କହୁଛନ୍ ବେଲେ ସେ ମାରୁଛନ୍। ବାସ୍ ମୁଇଁ ନି ମାରି, କାଏଁଯେ କି ମୁଇଁ ତ ଆଗରୁ ବି ମୀନା ବଜାର ଦୁଇଥର ଗଲିନ, ତ ସେଥିଲାଗି ମୁଇଁ ନି ମାରି, ମତେ ମନ୍ ଭି ନି ଲାଗଲା ମାରି କାଏଁଯେ। ତ ସେମାନେ ସଭେ ଏନ୍ଜୟ କଲେ ବସ୍, ଆଉ କିଛି ନି। ଏତେ ଜୋର୍ ବର୍ଷା ଥିଲା, ସବୁ ବନ୍ଦ ହେଇଯାଇଥିଲା, ବସ୍ କିଛି କିଛି ସାମାନ ଇଏ କଲୁ। ଆଉ ଇଟା ଦେଖୁନ୍, ଇଟା ମୋର୍ ଜିଜୁ ଅନ୍, ମୋର୍ ଦିଦିର ହଜବେଣ୍ଡ ଅନ୍, ଇଟା ସାହିଲ, ଆଉ ଇଟା ନିକିର ବେଟା, ଇ ବି ବହୁତ ସିଆନା ଅଛନ୍। ତ ଆମେ ପଲେଇ ଆସ୍ଲୁ ଆର ଦିନ ସକାଲୁ। ଇଟା ଆସିଛୁଁ ଆଉ ଗୁଟେ। ଇଟା ଦେଖ, ଇଟା ତ ପଇସା ଦେଇକିନା ଦର୍ଦ ଝେଲବ ଇଟା। ଆମେ ଆସିଛୁଁ ଗୁଟେ ଜାଗାକେ। ବାପରେ ହେ, ଟାଟୁର ସଉକ୍ ଦେଖ। ମୁଇଁ ଟାଟୁ ବନେଇଥିଲି ତ ଦିଦିକେ ବି ଦେଖିକିନା ଇଚ୍ଛା ଲାଗୁଥିଲା ଟାଟୁ ବନାବାର୍ ଲାଗି। ତ ଆମେ ଇଟା ତାଙ୍କର୍ ଟାଟୁ ବନାବାର୍କେ ଆଏସୁ। ବିଛିରି ବନେଇ ତ ପକାଲେ, ବାକି କାଁ କରବା, ଦର୍ଦ ତ ଟିକେ ହେସି ଟାଟୁ ବନାବାର୍ ଲାଗି। ଇଟା ତାଙ୍କର୍ ବେଟା ବି, ସେ ତାକେ ଘରେ ରହ କଲୁ, ବର୍ଷାତେ ସେ ପଲେଇ ଆସିଲେ। ବିଛିରି ଗାନା ଫୁଲ୍ ସାଉଣ୍ଡରେ ଚଲେଇ ଦେଇଥିଲୁ, ଆଉ ସେ ଟାଟୁ ବିଛିରି ବନଉଛନ୍ ଇଟା। ଏଟା ସେ ସପ୍ଟା, କେତେ ଟାଟୁ ବନା ହେଇଛେ, ତାଙ୍କର୍ ଲଗା ହେଇଛେ। ଦିଦିଟା ବିଛିରି କେତେ ଝେଲୁଛନ୍ ଟାଟୁ ଲାଗି, ବାକି ତାଙ୍କର୍ ଟାଟୁ ବହୁତ ବହୁତ ସୁନ୍ଦର। ଆମେ ଚୁଜ୍ କରିଥିଲୁ, ସେ ମୟୂର ବାଲାଟା କହିଥିଲେ, ଏନ୍ ହେଇକି, ଏନ୍ ଲେଖା ହେଇଛେ ଲେଟର୍ ଗୋଟେ, ଆଉ ମୟୂର ଆଉ ବାଁସୁରୀ ବନିଛେ। ବହୁତ ବହୁତ ସୁନ୍ଦର ପୁରା ଟାଟୁ ହେଇଛେ। ତାଙ୍କର୍ ହଜବେଣ୍ଡର ନାମ ଏନ୍ରୁ ଷ୍ଟାର୍ଟ ହେସି। ତ ଆଉ ଗୁଟେ ମତେ ଟାଟୁ ଦୋକାନ ମତେ ଝୁମରଟା ବହୁତ ବହୁତ ବଢ଼ିଆ ଲାଗଲା, ବହୁତ ଲାଇଟିଂ ବହୁତ ଜୋର, ଏତେ ମସ୍ତ ଲାଗୁଥିଲା। ଆଉ ଫ୍ରେଣ୍ଡସ୍, ହେତ୍କି ଆଜିର୍ ଭିଡ଼ିଓରେ। ପସନ୍ଦ ଲାଗଲେ ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ କରିଦେବେ। ଆମର୍ ଏତ୍କି ନୁ ଆଜି ରହିଲି। ସେ ଦେଖୁନ୍ କେତେ ପେନ୍ ହଉଛେ ତାଙ୍କେ, ଫିର୍ ଭି ବନଉଛନ୍। ବାକି ର ଲାଷ୍ଟ ମୁଇଁ ଦେଖାବି ତାଙ୍କର୍ ଟାଟୁ କେତେ ସୁନ୍ଦର ବନିଥିଲା। ସେ ନିକି ବି ବନାବି କହୁଥିଲେ, ବାକି ଏତେ ପେନ୍ରେ କିଏ ଜାନି ସେ ବନେଇ ପାରବେ କି ନି, ଡାଉଟ୍ ଏ। ହଁ, ଛୋଟ୍ଟେ ବନାବେ ବେଲେ ଚଲିଯିବା। ଦିଦିର୍ ଟାଟୁଟା କାଣା ଟିକେ ବଡ଼୍ ହେଇଗଲା। ବିଛିରି ଟିକେ ଥ୍ରେଡ଼ିଂ କଲା ବେଲେ ଯେନ୍ତା ଦୁଖାସି, ତାନୁ ଟିକେ ଖାଲି ବେଶୀ ଦୁଖାସି, ଏତେ ବି ନି ଦୁଖେ। ବନେଇ ପକାବେ ଟାଟୁ, କିଛି ନି, ଖାଲି ଇଟା ଖାଲି ମନର୍ ଡର୍ ଥିସି ଷ୍ଟାର୍ଟିଂରୁ। ଡର୍ ଲାଗୁଥିସି, ବାକି ପଛେ ଏତେ କିଛି ନି ଲାଗେ ବନାବେ ବେଲେ, ଟିକେ ଟିକେ ହାଲକା ପେନ୍ ହଉଥିସି ହେନ୍ତା। ବାକି ବନି ସାରଲା ପରେ ରିଜଲ୍ଟ ଭଲ୍ ଲାଗ୍ସି। କେତେ ସୁନ୍ଦର ଦେଖଉଛେ ରହୁନ୍, କେତେ ସୁନ୍ଦର ବନିଛେ ତାଙ୍କର୍ ଟାଟୁ ଦେଖୁନ୍। କେତେ ଇଟା କଲରିଂ ନୁହେଁ କରା ହୁଏ, କଲର୍ କଲା ପରେ ତ ଆଉ ସୁନ୍ଦର। ମୁଇଁ ପଛେକା ସର୍ଟରେ ଛାଡ଼ିଦେବି, ଆପଣ ଦେଖିବେ। ଏତ୍କି ଲାଗି ବାଏ ଫ୍ରେଣ୍ଡସ୍, ଟେକ୍ କେୟାର।